ମିଟିଂକେ ଆସବାର ଅଛେ କି ମିଶବାର ଅଛେ କି ନି ମିଶବାର ଅଛେ କି କାଣା କି କାଣା କରବାର ଅଛେ କି କିଛି ନି। କାଣା ଗୁଟେ କରମୁ ବଏଲେ ତ ତମକୁ ଖାଲି ଖୁଜା ପଡୁଛେ, ଆମେ ଯାଉଛୁ କାଏଁ କହ। ସେ ଗ୍ରୁପ୍ ଥି ସବୁ ଜିନିଷ୍ ପାଏବ, ସଭେ ସେତ୍କି ବେଲକେ ଭାଗ ଖାଏବ। ଆର୍ ଭିଜିଟ୍‌ଟା ନି ହେଲା ବେଲକେ ଆମେ ଖାଲି ଆମର କେତେଟେ ପୁଆଞ୍ଚତି। इतना बड़ा बड़ा। କାଲିର ଏନ୍ତା ଯେ ଏଇଟା ପୁରା ଆଜି ଅଧିକା ହେବା ବୋ। ଆଜି ପୁରା ରନ୍ଧେ। କେଜେକେ ବହୁତ ଧରସି ବୋ ପୁଆଲ ଛତି। କେଜେ ଭଲିଆ ନ କୁହାଯିବା। ସତ କେଜିଟା? ତ ପକେଇ ଦଉଛି। ଏ ଗୋ ମା। ଦେଖୁନ୍। ହଁ, କେଜେ ହେବା ଯେ ଓଜନ। ଓଜନ କରି ଜାନଲା। କେଜେ ହେବା ବୋଲଛେ ନିନି, ହେଟା କେତେ ପୁଆଲ ଛତି ଆଜି ଫୁଟିଛେ ଆମର। ଦେଖି ଦେଖ। ତୁଇ ଉଠେଇ ପାରଲୁ ବେଲେ ହେବା କେଜେ, ନାଇଁହେଲେ ନି ହୁଏ। ଆଲା, ଉଠେଇ ପାରନି। ଦେଖିଲୁ? ତୁଇ ନନିଟା ଛତିକେ ଧରିକରି ବସିଥିବା ନଗାରେ ଗୁର୍ଦୁ ଛତି ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ 8 ବାଜିକରି 14 ମିନିଟ୍। ଏଟା ତ ଆଜି ତ ଶ୍ରାବଣ ସୋମବାର, ଶ୍ରାବଣ ସୋମବାର 3 ନମ୍ବର ପାଲିର ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଜଲ୍ଦି ଜଲ୍ଦି ଏଇଟା ରନ୍ଧାବଢ଼ା ଷ୍ଟାର୍ଟ କରିଦେନ। ଆଜି ତ ହେଟା ଛତି ପୁରା ବହୁତ ଫୁଟିଛେ ଆମର ପୁଆଲ ଛତି। ଆର୍ ହେଟା ତରକାରୀ ହେବା, ଭାତ ହେବା। ଆରୁ ଦାଏଲ୍ ଆଜି ନି ରାନ୍ଧୁନ ବୋଲଛୁଁ, ହେଟା ଅଧିକା ଫୁଟିଛେ ବେଲେ କାଣା ଦାଏଲ୍ ରାନ୍ଧୁମା ବଏଲୁ। ଆଉ ନିନି ଫିର୍ ଟିଫିନ୍ ନି ନିଏ, ଭାତ ନି ନିଏ, ତାର୍ ମାନେ ଏଇଟା ରୁଟି ଛତି ନେମି ବୋଲୁଛେ। ବେଲେ ସେ କାଇଲ୍ ଠାନୁ ନ ମତେ କହିଥିଲା, ଛତି ଅଧିକା ଯେନ୍ ଦିନେ ଫୁଟବା ଗୋ ମା, ରୁଟି କରିଦେବୁ ବୋଲିଥିଲା। ଆର୍ ହେନ୍ତା ବି ତ ଆଜି ସୋମବାର ଏ, ରୁଟି ବନାବାର ଅଛେ। ବେଲେ ନିନିକେ ପଠେଇ ସାରିଲେ ଫିର୍ ଯିମା ମନ୍ଦିର୍, କେନ୍ ମନ୍ଦିର୍ ଯିମା କାଣା ଯେ କିଏ ଜାନେ। ଆରୁ ବିଲେଇ କାନି ବୋଲଛେ, ଆମକୁ ତ ହେ ବିଲେଇ କାନି ଏକା ଟାଇମ୍ ଅଭାବରୁ, ଟାଇମ୍ ଅଭାବ ବେଲେ ହେଟା ନ ଯେନ୍ ସବୁ କାମ କବାର୍ ସରାବ ଘରେ ଆର୍ ଯିବ। ବେଲେ ହେଟା ଠିକ୍ ଅଛେ, ଜଲ୍ଦି ଜଲ୍ଦି ନିନି ଲାଗି ଅଟା ଚିଟକୁ ରୁଟି କର୍ମା, ପୂଜା ପାଠ ଫିର୍ କର୍ମା, ଘରେ ଫିର୍ ଯିମା। ଗୋଟେ ପୂଜା ସାମାନ କରବାର୍ ଏଇଟା ଥାଲି ଥୁଲା ବି ସବୁ ମାଜି ମୁଜା କରି ରଖିଦେଲିନ। ଆଜ୍ଞା ଗୁରସ୍ ବାହାରେ ଚଉକି ପକେଇ କରି ଜଗିଥିଲେ ଗୁରସ୍ ବାଲାକେ, ଗୁରସ୍ ଆନି କରି ରଖଲେନ। ଏଟା ମୋର୍ ମା ଫିର୍ ରାପି ଗୁରି ହେଇକରି ଫିତା ବି କରି ହେଲୁନ, ଦେଖା ପଛଆଡ଼େ। ମୋର୍ ମା ହେଟା ଫିତା ବି କରି ହେଇ ସାରିଲାନ। ଯୋଉ ଯୋଉ ଜଲ୍ଦି ଜଲ୍ଦି କଥାବାର୍ତ୍ତା ନି ହଉନ। ଗାଧ। ମୋର୍ ରୁଟି ସେକା ଷ୍ଟାର୍ଟ ହେଇଗଲାନ। ଏକା ସାଙ୍ଗେ ଦୁଇ ପଟ ତିନ୍ ପଟ ମୁଇଁ ଯେତେ ସୁବିଧା ହେସି ଏନ୍ତା ସେକି ଦେସି। ଟିକେ ଟାଇମ୍ ଲାଗ୍ସି, ବାକି ତିନ୍ ପଟ ଇଟା ହେଲେ ଯେନ୍ ପଟେକେ ଯେତ୍କି ଟାଇମ୍ ଯେତେ ଜଲ୍ଦି ହେବା ଦୁଇ ପଟ, ତାପରେ ତିନ୍ ପଟକେ ସେକବେ ବଏଲେ ତ ହେନ୍ତା ଲେଟ୍ ଏକା ହେସି। ମୁଇଁ ପାରେକେ ଏଟା ଲାଷ୍ଟ ତିନ୍ ପଟ ନଥିଲା ବେଲେ ହେଥିର୍ ଲାଗି ଏକା ସାଙ୍ଗେ ଏକା ସେକି ଦେସି ବଏଲି। ମୋର୍ ମା ହେଟା ଫିର୍ ଖାଇ ବସଲାନ। ଭଲ୍ ଲାଗୁଛେ ମା? ଆର୍ ଖାଇବୁ କେଁ ରୁଟି? ଛତି ତୁନ୍ଦି ଭଲ୍ ଲାଗୁଛେ ରୁଟି? ସେଟାକେ ତ ରୁଟି ତରକାରୀ ଟିକେ ହେଇଗଲା ବେଲେ ବହୁତ ହେଇଯାଏସି ସବୁ ଜିନିଷ୍, ରୁଟି ତରକାରୀ ହଉ କି ପୁରୀ ହଉ, ରୁଟି ବେଶୀ ପସନ୍ଦ କରସି। ତିନ୍ ପଟ ରୁଟିକେ ଏନ୍ତା ଉଲଟ ପାଲଟ। ଫୁଲବାରଟା ଫୁଲସି ବି ବଢ଼ିଆ ପୁରା। ଦେଖୁନ୍, ଏଟା ଫୁଲବାର ଷ୍ଟାର୍ଟ ହେଇ ବସଲାନ ରୁଟି ମାନେ। ତେଲ ଟିକେ ଦେଇଦେମା ଇହାଛେ, ତିନ୍ ପଟର କ୍ୱାଣ୍ଟିଟି ଦେଖିକରି ତେଲ ଟିକେ। କେନ୍ତା ମସ୍ତ ରୁଟି ଫୁଟୁଛେ, ଦୁଇ ପଟ ତିନ୍ ପଟ ସେକଲେ ବି ଏନ୍ତା ଫୁଲସି ନ। ପଛେ କର୍ମା ଉପର ବେଲା କରିଦୁ। ଏଟା ଯିଏ ଯିଏ ଖାଇବାର ଅଛି ଖାଇବେ ଆରୁ ମୁଇଁ ତ ମନ୍ଦିରରୁ ନି ଫିରଲେ ନି ଖାଏଁ ତ। କ୍ୟାମେରା ଥି କାଣା ଟିକେ ଲାଗିଛି କେଁ, ଝାପ୍ସା ଦିଶୁଛି ବୋଲଛେ। ହେଇଗଲାନ ଭାତ ଆରୁ ଛତି ତରକାରୀ। ଏଟା ତ ନିନି ନେଇକରି ଖାଇଲାନ ରୁଟି ସାଙ୍ଗେ। ଲାଗି ଟିଫିନ୍ ରେଡ଼ି। ଏଟା ମୁଇଁ ବାହାରି ବୁହୁରା କରି ରେଡ଼ି ହେଇଗଲିନ, ବାକି ତ ଲାଇନ୍ ବି ହେଟା ପଲେଇ ଯାଇଛେ, ଟାଇମ୍ ଦେଖମି ବୋଲୁଥିନି ଯେ। ଆରୁ ହେଟା ନିନିକେ ଆଜ୍ଞା ସ୍କୁଲରେ ନେଇକରି ଛାଡ଼ଲେ ଯେ ଯିମୁ, ମୁଇଁ ଏନେ ରେଡ଼ି କରୁଥିସି ସାମାନ ପତର ସବୁ। ଆରୁ କେନିକେ ଯିମା ବୋଲଛେ, ଯିମା ନ ଯେନିକେ ହେଲେ ବୋଲଛନ୍ ଆଜ୍ଞା ହେଟା। ଦେଖୁନ୍ ଦେଖୁନ୍ ଟାଇମ୍ ମାନେ ପଲେଇ ଯାଏସି, ଜଣା ନି ପଡ଼େ। ଦୁଇ ପାଲି ଗଲା, 3 ନମ୍ବର ପାଲି, ବୋଧେ ଇ ବର୍ଷ ପାଞ୍ଚ ପାଲି କି କାଣା ବୋଲୁଛନ୍, ମୁଇଁ ତ କ୍ୟାଲେଣ୍ଡର ଭଲସେ ନି ଦେଖବାର୍ ତାଏଲ୍ ଦେଖି କରି କହେମି। କନଫର୍ମ ନି ଥିବ ଆର୍ ଗୁଟେ ଜିନିଷଟେ କହିଦେବ ହେଲେ କାଁ ଫଟାକ୍ କରି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକୁ ଏନ୍ଜୟ କରୁନ୍। କେନ୍‌କେ ଯିମା, କାଣା କର୍ମା ଯେ ଆପଣମାନଙ୍କର ସାଙ୍ଗେ ତ ସବୁ ଜିନିଷ୍ ସେୟାର ହଉଛି। ଆର୍ ହେଟା ଆଜ୍ଞାଙ୍କୁ ମୁଇଁ କହୁଥିଲି କଥାଟେ, କାଣା କହେମି ଆପଣମାନଙ୍କର ସାଙ୍ଗେ। ଏବେ ଆର୍ ଫାଟ୍ବା ବୋଲି କି ଜାନେ, ଫିର୍ ଆମୁଲ ରଖୁଛନ୍, ଧୋଉଛନ୍, ନୁନ୍ ଦେବେ ଆର୍ ଫିର୍ ମଠିଆନେ ଭରବେ। ମଠି ହେବା କି କାଣା? ନାଇଁ। ଉଷାସେ ଭରିଛେଁ, ତ ଜାକି ଜାକି ହେସି। ଉଷାସେ ଭରିଛେଁ, ନାଇଁ ହେଇପାରଲା। ସଫା ଦିଶଛି ଏଖା। ଏଇନେ ରହେଲେ ଯେ ମଇଲା ଦିଶଛି ନି କେଁ? କଏଲା କଲିଆ ହେଲେ ଯେ। ଆର୍ ହେତ୍କି ଦେବ କାଏଁ ଯେ? ବା ପୁଡ଼େ ନୁନ୍ ହେତ୍କି ଦେଇଦେଲ। ମା ଗୋ। ଆଗୋ ମା, ଯେତ୍କି ନୁନ୍ ଦେଲନ ଯେ ତ। କୁଲାଥି ନି କରି କରି କେନ୍ ତସଲା ଗୁଟେ ଥି କରୁଥିଲେ ବି ତ ହେବା। ପାଏନ୍ ନିଜରି କେନା ଯିବା। ତଲି ଆଡ଼େ ଯେନ୍ ଗଲୁଛେ ନି କେଁ? ଧୁଇଲା ପାଏନ୍ ନିଜରି ଯାଉଛେ ନି। ରଖା ହଉଛି। ରଖଲା ପରେ ହେତାର୍ କଲର୍ ଚେଞ୍ଜ ହେବା, ବ୍ଲାକ୍ କଲର୍ ହେବା। କରିବା। ମୋର୍ ମା ହେଇଗଲାନ ରେଡ଼ି। ଦୁଇ ବାପ ଝି ରେଡ଼ି। ଏଟା ନିନି ବାହାରି ଗଲାନ ସ୍କୁଲ ଯିବାର୍ ଲାଗି। ଆରୁ ତ ଟାଇମ୍ ଥିଲେ ନି କହନ, କେତେ କଥା ଶୁନବ ଫେତରିଆ ହେଇକରି ତାର୍ ନାଇଁ। ଭଲ୍ ଦିଶୁଛୁ ତୁଇ ଆଜି। କେବେ ଭଲ୍ ନି ଦିଶେନି ହେଲେ? ଆଜି ଭଲ୍ ଦିଶୁଛୁ। ମନ୍ଦିର ଠାନେ ଗଲେ ବେଲ୍ ହେନ୍ତା କରିଥିବୁ ଛାଇ। କେନ୍ତା କରିଥିମି? ଏନ୍ତା ଚୁଟି। ଚୁଟି କେ? ଇ ବାଲ୍ ମାନେ ଉଡ଼ି ଯାଏସି ରେ ମା, ପବନ ଥି ଗଲା ବେଲେ। ଉଡୁ। ନିନି ରଡୁଛେ ଆ ବୋଲିକରି, ଯେନ୍ ଜୁହାର କରି କରି ଯାଏସି କେନ୍ ସ୍କୁଲ ହେଥିର୍ ଲାଗି। ଆରେ, କେନ୍ ଆଡ଼େ ଗଲୁ ଯେ? ଆଜ୍ଞା ବାହାରିକେ ରେଡ଼ି। ବୋଇଲେ କେତେ ବଢ଼ିଆ ଜିନିଷ୍ ମାନେ ଦେଖବାର୍ କେ ମିଲସି ଯେ ନି କହନ। ଆର୍ ଏଟା ଲେଡ଼ିଜ୍ ଟେ ପଲା ପିଟୁଥିଲେ, ମୋର୍ ସାଙ୍ଗ ଜଣେ ଫୋନ୍ କରିଥିଲା, ମୁଇଁ ତାର୍ ସାଙ୍ଗେ କଥା ହଉଥିଲି, ଭିଡ଼ିଓ କରି ନି ପାରି ନ ବୋଲଛେ। ଆମର୍ ଗାଁ ଗହଲିରେ ତ କେତେ କାମ୍ ଯେ ନି କହନ ପୁରା। ଆର୍ ଏଟା ଦିନାରୁ ତ କାମ୍ ଲାଗ୍ବା ବୋଇଲେ ପଇସା ଦୁଇଟା କାମ୍ କରି କରି କମାବାର୍ ଅଛି ନୁ, ବିଜଲୀ ହଉ ଆରୁ କେନ୍ତା। ବୋଇଲେ ହେଥିର୍ ଲାଗି। ମତେ ତ ନ୍ୟାଚୁରାଲ୍ ସିନ୍‌ର ଭିଡ଼ିଓ କରବାର୍ ଲାଗି ଏତେ ଭଲ୍ ଲାଗ୍ସି ଯେ ନି କହନ, ବାକି କାଁ କରବ, ଆପଣମାନେ ବୋର୍ ହେଇଯିବେ ନା ଦେଖି ଦେଖି କରି, ଏଟା ଗୁଟେ କାଣା ଜଙ୍ଗଲ। ଗୋରୁ କେନ୍ତା ଧରବାକେ ପଡ଼୍ସି ସବୁବେଲେ। ବନ୍ଧ ମାନକୁ ପାଏନ୍ ହେଇଗଲାନ ବର୍ଷା। ପୁରସ୍ କେନ୍ ଆଡ଼ୁ ଗୁଟେ ଯେ ପଡ଼୍ସି ଗୋଡ଼ୁଥି। ଜଣା ନି ପଡ଼େ। ନାଇଁ ଦିଶେ। ଭଗବାନ, ଏଟା ଆମେ ପଲେଇ ଆଇଲୁନ ମନ୍ଦିରକେ। ଆରୁ ଆଜି ତ ବହୁତ ଭିଡ଼ ଥିଲେ ବୋଇଲେ ଲାଗୁଛେ ଦେଖିକରି ବି ଟିକେ। ପୁରା ଖାଲି ହେଇଯାଇଥିସନ୍ ନ ଏତ୍କି ବେଲକେ ଆସ୍ଲା ବେଲକେ। ଆମର୍ ଇ ମନ୍ଦିରର, ଇ ବିଲେଇକାନି ମନ୍ଦିରର ଇ ଗୁଟେ ଜିନିଷ୍ ବହୁତ ଭଲ୍ ଲାଗ୍ସି ଯେ ଯେତେ ଭିଡ଼ ଥିଲେ କି ଜାଣା ବି ଥିଲେ, ହେଟା ବାବୁ ପୂଜା କରି ସାରବେ କି ସାଙ୍ଗେ ଆସବେ, ପାଦୁକା ଦେବେ, ତାପରେ ଟିକା ଲଗେଇ ଦେସନ୍। ବାବୁ ବେଶୀ ଭିଡ଼ରେ ଥିଲେ ସେ ନିନି ମାନେ ଥନ୍, ତାକର୍ ଘରର୍ ଯେନ୍ ଝିଆରୀ ମାନେ ମୋର୍ ହେବେ, ସେମାନେ ନି ହେଲେ ଟିକା ଏନ୍ତା ପାଦୁକା ଦିଅନ୍ ବେଲେ ବହୁତ ଭଲ୍ ଲାଗ୍ସି ମତେ ଗୁଟେ ଜିନିଷ୍। ସେଟା ଆଜ୍ଞାକୁ ସେ ଅଙ୍ଗୁଠାନେ ଲଗେଇ ଦଉଥିଲି ଯେ ନି ଲାଗ୍ଲା। ଆର୍ ଭଲ୍ ନି ଲାଗୁଛେ ଗୋ ସାନମାନି, ଭିଡ଼ିଓ କର ବୋଲୁଥିଲେ ଯେ ହେତି କାଣା ଅଛେ ବୋଇଲି, ଆର୍ ମୁଇଁ ଭିଡ଼ିଓ ଟିକେ କଲି। ମତେ ଗୁଟେ ଜିନିଷ୍ ବହୁତ ଭଲ୍ ଲାଗ୍ସି ମନ୍ଦିରଟା। ଆଉ ହେତ୍କି ଦିନ୍ ପରେ ମୁଇଁ ଆଜି ମହାପ୍ରଭୁଙ୍କର୍ ଲିଙ୍ଗ ସ୍ୱରୂପ ଦେଖବାକେ ପାଇଲି, ଭଗବାନକେ ପୁରା ଦେଖଲି, ମତେ ବହୁତ ବହୁତ ଖୁସି ଲାଗଲା। ମୁଇଁ ଆସ୍ଲା ଦିନୁ ଏନ୍ତା ବି ବିଲେଇକାନି ମନ୍ଦିର୍କେ ସବୁବେଲେ ଆସୁଛେଁ, ଆଉ ଫୁଲ୍ ବେଲ୍ ପତର୍ରେ ମହାପ୍ରଭୁ ପାଟି ହେଇଥିସନ୍ ବେଲେ କେବେ ବି ତାଙ୍କୁ ନାଇଁ ଦେଖିଥେଇ। ଟାଇମ୍ ହେଇଗଲାନ ହେଟା, ଆଜ୍ଞା ଫିର୍ ଯିବେ ସ୍କୁଲ୍ କିନି, ହେଥିର୍ ଲାଗି କାଣା କରବ ହେଲେ। ତୋର ଭିଡ଼ିଓ ବନାତ ନଗୋ ହେତ୍କି ବୋଲସନ୍। ବେଶୀ ଲେଟ୍ ନି ହେବାର୍, ଦେଖବାକେ ଗଲେ 11:48 ନ ହେଇଛେ ବି। ଆଉ କଲେକ୍ଟର ପ୍ରୋଗ୍ରାମ ଅଛେ ଫିର୍ ଆଜ୍ଞାଙ୍କର କିନି ହେଟା। ମେଲା ପାହାଡ଼ ତ। ପଲେଇ ଆଇଲୁନ ଆମେ ଘରକେ ପୂଜା ସାରିକରି, ଆଜ୍ଞା ଫିର୍ ଯିବେ ସ୍କୁଲ। ଟାଇମ୍ ଯେନ୍ତା ଯେ ନି କହନ, କାଣା କହେବ। ଡ୍ୟୁଟି ଗଲା ଲୋକକେ ଯାଇକରି ମନ୍ଦିରେ ଘଣ୍ଟା ଘଣ୍ଟା ରହିହେବା ହେଲେ ବି। ବାକି ଏତ୍କି ଥର ବି ଗଲିନ ମୁଇଁ ବୋଲବମ୍ ବାଲେ, କେଭେ ଦେଖବାର୍ ନି ପାଏବାର୍। ବାକି ଆଜି ମହାପ୍ରଭୁଙ୍କୁ ପୁରା ଦର୍ଶନ କଲି, ବହୁତ ଖୁସି ଲାଗଲା। ମୁଇଁ ଏତ୍କି ବର୍ଷ ଭିତରେ କେବେ ବି ବିଲେଇକାନି ମନ୍ଦିରର ଲିଙ୍ଗ ମହାପ୍ରଭୁର ଦର୍ଶନ ନି କରିଥାଇ। ସବୁବେଲେ ତ ବେଲପତର ଫୁଲରେ ମହାପ୍ରଭୁ ପାଟି ହେଇଥିସନ୍, ତାଙ୍କର ପୁରା ସବୁ ଢପା ହେଇଥିସି। ଆଜି ଖାଲି ହେଟା ଯେନ୍ ମନ୍ଦିର ସଫା କରବାର୍ ଲାଗି ଯେନ୍ ଇଟା କଲେ ବେଲକେ, ମନ୍ଦିର ସଫା କରବାର୍ ଲାଗି ଜଣେ ହେଟା କରୁଥିଲେ ବେଲେ, ଆଜି ଯେ ମୁଇଁ ମହାପ୍ରଭୁଙ୍କୁ ପୁରା ଦେଖିଲି, ବହୁତ ଭଲ୍ ଲାଗଲା, ପୁରା ନି କହନ, ବହୁତ, ପୁରା ବହୁତ ଭଲ୍, ଯେନ୍ଟାକି ଭାଷାରେ କହି ନି ହୁଏ। ବହୁତ ଖୁସି ବି ଲାଗଲା ମହାପ୍ରଭୁଙ୍କୁ ଆଜି ଦର୍ଶନ କରି କରି। ମହାପ୍ରଭୁ ମନ୍ଦିର ଦର୍ଶନ ଆର୍ ନି କରୁଛେ, ବାକି ସେ ଲିଙ୍ଗ ସ୍ୱରୂପ ମହାପ୍ରଭୁକେ ମୁଇଁ କେବେ ବି ଦର୍ଶନ କରବାର୍ ସୌଭାଗ୍ୟ ଲାଭଟା ନି ପାଇଥେଇ। ଚାଲିଛେ ଖାନା ଟିକେ, ଏଟା ପ୍ରସାଦ ଟିକେ ପାଇଲି, ଆରୁ ଏଟା ରୁଟି ପଟି ଥିଲା ଖାଉଛେଁ। ଆରୁ ଚଲି ଯିବାନ, ଉପର ବେଲା ବେଲେ ପଛେ ଟିକେ ଯୁଗାଡ଼ କରମି ରୁଟି ତରକାରୀ କେଁ ବୋଲି ଭାବୁଛେଁ। ପାଗ୍ ତ ଯେନ୍ତା କରିଛେ ଯେ ନି କହନ। ଲେଖା ଲୁଖି କାମ ଟିକେ ଆଜି କର୍ମା। ଭିତରେ ଥିବ, ବାହାରେ ବର୍ଷା ହେଲେ ବି ଶୁନ୍ ନିବ, ଉପରେ କପଡ଼ା ଲତା ମାନେ ଶୁଖୁଛେ। ସିପି ଦେଲେ ବି ହେବା ଯେ। ଆରୁ ସେ ନିନୁ କାଣା ଖାଇମି ବୋଲବା ଆସଲେ ସ୍କୁଲରୁ ବୋଲିକରି, ତାର୍ ଲାଗି ବନାମି ଟିକେ ବୋଲଛେ। ରୁଟି ବନା, ଆରୁ ତରକାରୀ ବି ଟିକେ କରିଦେମି ବୋଲଛେ, ରାତିରେ ବି ସମସ୍ତେ ଖାଇବେ ଟିକେ ଟିକେ ଦାଇଲ ତରକାରୀ। ଆର୍ ଆମେ ରୁଟିରେ ଯାହା ଖାଇମୁ, ନେଇ ମୁଇଁ ଉପାସ ବେଲେ। ଚନା ଆଲୁ ଏଟା ସିଝେଇ ଦେଇଛେଁ। ଏଟା ରୁଟି ସେକୁଛେଁ ମୁଇଁ ଦୁଇ ଦୁଇ ପଟ। ଗରମ ତ ବୁଆ ନାଇଁ କହନ ଯେନ୍ତା ଲାଗୁଛେ ଯେ। ମାଗୋ। ଏଟା ଚନା ଆଲୁ ବି ସିଝେଇ ଦେଲିନ। ନିନି ଆସଲା ବେଲେ ଠିକ୍ ହେଇଯିବା। ହେଇଗଲାନ ରୁଟି ଆର୍ ଏଟା ତରକାରୀ ଟିକେ କରମି ବୋଲଛେଁ। ରାତିର୍ ଲାଗି ବି ସମସ୍ତେ ଭାତରେ ଖାଇବାର୍ ଲାଗି ବି। ବାକି ମିଲ୍ ମେକର୍ଟା ଉପାସ ବେଲେ ଖାଏସନ୍ କି ଯେ ମୁଇଁ ନାଇଁ ଜାନି। ଯିଏ ଜାନିଛନ୍ ବେଲେ କମେଣ୍ଟ କରିବେ ଖାଏସନ୍ କି ନାଇଁ ଯେ। ଆଉ ଏଇଟା ଯେ ପାତଲଘଣ୍ଟା କାଟିଛେଁ, ଏଇଟା ଆଲୁ ଚନା ସିଝା ରେଡ଼ି ହେଇଗଲାନ, ଏଇଟା ରୁଟି ରାବିଛେଁ। ଏଇଟା ଲାଲ୍ କରି ମିଲ୍ ମେକର୍ ଟିକେ ଭାଜି ଦଉଛେଁ, ଟିକେ ଟେଷ୍ଟ ଗୁଟେ ଅଲଗା ହେସି ଏନ୍ତା ଲାଲ୍ କରି ଭାଜବ ବଏଲେ। ମୋର୍ ତୁନ୍ ବି ହେଇଗଲା ରେଡ଼ି, ନିନି ମାନେ ବି ଆସିଗଲେନ ସ୍କୁଲନୁ, ସବେ ଖାଏମା ପାରେ କି ଭଲ୍ ଲାଗ୍ସି। ଯେଡ଼େ ମେଘଟେ ଯେ ପୁରା ପ୍ରଲୟ ହେଇଯିବା ଆସଲେ ଏଛେନ୍। ମେଘଟେ ଇଟା ପୁରା ବଢ଼ିଆଟା ଧରଲାନ, ବର୍ଷା ହେବା ବେଲେ ବହୁତ ପୁରା ଯେନ୍ତା ଯେ ହି କନକି ଇନକେ ପୁରା ନି କହନ। ଇଟା ପୁରା ଇନକି, ଇଟା ହେନ୍ତା, ଆର୍ ହିଆଡ଼େ ହି କନକେ ଆମର୍। ଗଲା। ଷ୍ଟାର୍ଟ, ଆରମ୍ଭ, ଯେଡ଼େ ମେଘକୁ ସେଡ଼େ ବର୍ଷା। ଖାଇ ଆସ, ଖାଇ ଆସ ବୋଲିକରି ଡରୁଛେ, ମୁଇଁ ଖାଏସିଁ ବୁଆ ଘଉନ। ଏଟା ଗୁଟେ ପେଣ୍ଟିଂ ହଉଛେ, ତାହେଲେ ମଖା ଘଷା କରେ ଯେ ଫ୍ରେଶ୍ ଲାଗ୍ସି ପରେ ତାହାକେ। ସ୍କୁଲ ଆଏଲା, ମୁହଁ କାନ୍ ଧୁଇଲା, ଫିର୍ ମଖା ମୁଖି କରୁଛେ, ଫିର୍ ଖାଇ ଆଏବା। ଏଟା ବର୍ଷା ହେଇ ବି ଗଲା, ଛାଡ଼ି ବି ଗଲା ପୁରା। ଖାଉ ଖାଉକେ ଆମେ ବର୍ଷା ଏଟା ହେଇଗଲା ପୁରା ଷ୍ଟାର୍ଟ ବି ସେ। ପଟିକୁ ପୁରା ଏଟା ଛିଟା ମାରିକରି ହେଇଛି, ଉଦା ହେଇଯାଇଛେ। ଏସିଡ୍‌ର ଲାଗି କାଣା ଯେ ମୋର୍ ଟିକେ ଟିକେ ଦରଜ ହେଇ ବସଲାନ, ଉପାସ ପାତି କଲେ ଏନ୍ତା ବି ହେଇଛି। ବର୍ଷା ହେଇ ବି ଗଲା, ଛାଡ଼ି ବି ଗଲା। ଏଟା ଭିଜି ଯାଇଛେ ପୁରା ଏତ୍କି। କମରି ସେ ବର୍ଷା ହେଲା କା ମିନିଟେ 2 ମିନିଟ୍ ହେଲା, ମିନିଟେ ହେଲା, ବାକି ବହୁତ ସ୍ପିଡ୍ ହେଲା। ପଢୁଛେ ତାଲ୍, ତାର୍ ହୋମୱାର୍କ କରୁଛେ, ଆଉ ତାର୍ ଝିଅକେ ଜୁଗିଥା ବୋଲଛେ, ସେ ଜୁଗିଛନ୍, ତାର୍ ବାପା ଏଇଟା ବତଉଛନ୍। ବୁଢ଼ା ଏଇଟା ଖାଉଛେ ସବକର୍ ଶେଷେ ବଲ। ପୁରା ମୁହଁ ଦେଖେଇ ଦେ। ଦାଇଲ ତରକାରୀ ଆମର୍। ଇ ପରେ ଶ୍ରାବଣ ମାସ ମାନୁଛେ କି ନି, ଏଟା ବାଇଲ୍ ନି କାଟି ହେବାର୍, ହେଥିର୍ ଲାଗି ବାଇଲ୍ ଏନ୍ତା। ଯେ ଶ୍ରାବଣ ମାସି ଅଷାଢ଼ 2 ଦିନ ଥିବା ତେ, ଆରୁ ବାଇଲ୍ କଟେଇ ହେଇକରି ମାସଟେ ରହେସନ୍, ଆର୍ ଲୋକ୍ ଏନ୍ତା ଅଷାଢ଼ ଶ୍ରାବଣ ତକ୍ ଥିସନ୍ କେଁ? କାଣା ବୋଲଛେ? କାଣା ବୋଲଛେ? ରିଚାର୍ଜ କର ବୋଲୁଛେ। ନାଇଁ, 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 ରିଚାର୍ଜ ନି କରୁନ ଆରୁ। କବାର୍ ସରଲା। ଇଟା ବାବୁକେ ବୋଲଛେ ମୁଇଁ, ସାଧା ବେଲେ ମତେ ରଗଡ଼ି ଦେମି, ରଗଡ଼ି ଦେମି ବୋଲୁଥିସି। ଏଛେନ୍ ଟିକେ ରଗଡ଼ି ଦେ ବୋଲଛେ ବେଲକେ, ଉଁ ବୋଲଛେ। ଯେତେବେଲେ ଇଚ୍ଛା ନି ଥିବା ଇ ଲୋକକେ, ମା ଗୋ ରଗଡ଼ି ଦେମି, ରଗଡ଼ି ଦେମି କେଁ ବୋଲୁଥିବା। ଆର୍ ଇହାଛିନ୍ ରଗଡ଼ି ଦେ ବେଲେ ଉଁ କରୁଛେ, ହେନ୍ତା କଥା। ମୋର୍ ମା, ତୋର୍ ମା, ସେ ବୋଲଛେ ମୋର୍ ମା, ସେ ବୋଲଛେ ତୋର୍ ମା। ହେନ୍ତା କଥା ବୋଲିଆ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା। ଭଗବାନଙ୍କ ଆଶୀର୍ବାଦରୁ ରାତିର୍ 9-10 ବାଜିଗଲାନ, 10 ବାଜିକରି 20 କି 22 ମିନିଟ୍ ହେଲାନ ଭଲିଆ ଲାଗୁଛେ। ଆରୁ ଏନ୍ତା ଭଗବାନ ସମସ୍ତଙ୍କୁ ଭଲସେ ରଖିଥିଲେ ତ କିଛି ଜଣା ନି ପଡ଼େ, ଆରୁ ଯେତେବେଲେ ଜାଣା ହେବାର୍ କଥା ବି ହେସି ନ, କାଣା କହେମା ଫ୍ରେଣ୍ଡସ୍। ଆରୁ କାନ୍ ମାଲ୍ ନି ଲାଗେ ବୋଲୁଥିବ ବୋଲେ ମାଲ୍ ଲାଗି ହେଇଯାଏସି, ହେନ୍ତା କଥା ମାନେ ହେଇଯାଏସି। ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଦେଖୁନ୍ ଦେଖୁନ୍ ତିନ୍ ପାଲି ଶ୍ରାବଣ ସୋମବାର ପଲେଇଗଲା, ଆଉ ଅଛେ ଦୁଇ ପାଲି, ଦୁଇ ପାଲି ବେଲେ 4 ନମ୍ବର ପାଲି ଆଉ ଲାଷ୍ଟ ପାଲି ପୁନି ପଡୁଛେ 19 ତାରିଖ ଯେନ୍, ହେଟା ବି। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଗବାନଙ୍କ ଆଶୀର୍ବାଦରୁ ସମସ୍ତେ ଭଲସେ ଏନ୍ତା ଥାଉଁ। ଆର୍ ଫିର୍ ଗୁଟେ କାଲକେ ନୂଆ ବ୍ଲଗ୍ ଭିଡ଼ିଓରେ, ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ସକାଲୁ ସକାଲୁ ଭେଟ୍ ପଡ଼ୁଁ। କଲର୍ ବ୍ଲାଉଜ୍, ହ୍ୱାଇଟ୍ କଲର୍ ମୋତିମାଲି, ମସ୍ତ କମ୍ବିନେସନ୍, ପୁରା ମସ୍ତ ଲାଗୁଛେ ପୁରା। ଆପଣମାନେ ବି କମେଣ୍ଟ କରିକି କହେବେ, ସତ୍ କହୁଛେ କି ମିଛ୍ କହୁଛେ। ନିନି ବି ଏଟା ଶୁଇବାର୍ ନି ତାହେଲେ ମାଗୋ ମାଗୋ କରୁଛେ, ଶୁଏଇ ଦେ ବୋଲଛେ ତାହାକେ।